ସାର୍। ଏଣ୍ଡ ମୁଟି କହିଦେଲା, ତ ଇନୁ ଆମେ ଭ୍ଲଗ୍ କେ ଆଜିର ଷ୍ଟାର୍ଟ କର୍ମା। ତ ଯେନ୍ତା କି ମୁଇଁ ଆପଣକେ କହିଛେ, ସାଦ ଲାଗି କାମ ମାନେ ଚାଲିଛେ। ତ ସକାଲୁ ସକାଲୁ ବି ମାନେ ଜୋରସୋର କାମ ଚାଲିଛେ ସକାଲୁ ସକାଲୁ। ମାମା ଆଉ ଝିଅ ବିଲକୁଲ ବି ଫ୍ରି ନାଇଁ ହେବାର୍ ଏବେ। ଇ ଘରଟା କାଲି ସଜେଇ ଦେଇଛନ୍, ମୁଇଁ ଆପଣକେ ଆଜିର ଭ୍ଲଗ୍ ଦେଖଲେ ତ ଜାନିପାରବେ। ଇ ଘରଟା କାଲିକା ସଜେଇ ଦେଇଛନ୍। ଇ ଘରଟା ବି ଅଲମୋଷ୍ଟ ସଜାସଜି ହେଲାନ, ଅଲମୋଷ୍ଟ ହେଲାନ। ଇଟା ବି ସଜା ସରଲାନ, ଇଟା ମାନେ ବି ସଫା ହେଇଯାଇଛେ, ଉପରଟା ବି ସଫା ହେଇ, ସବୁ କିଛି ସଫା ହେଇଛେ। ବସ୍ ଖାଲି ଆଉ ଟିକେ ଟିକେ ବାକି ଅଛି କାଣା କାଣା। ଏଇଟା ମୋର୍ ରୁମ୍, ତ ମୋର୍ ରୁମ୍ ଟିକେ ଅସଜଡ଼ା ହେଇକରି ପଡ଼ିଛେ, ସେ ଉପରଟା ମାମା ହେନ୍ତା ସଜେଇ ଦେଇଛନ୍। ଆଉ ଏଇ ଜାଗାଟା ଟିକେ ଏନ୍ତା ଅସଜଡ଼ା ହେଇକରି ପଡ଼ିଛେ। ଆଉ ଏଇଟା ନା ମୋର୍ ଚଡ଼ିକେ ନାଇଁ ଦେଖୁନ୍, ତ ଇଟା ମାନେ କିଛି ଏନ୍ତା ହେଇକରି ପଡ଼ିଛେ। ଆଉ ମୁଇଁ ବି ଟିକେ ସଜେଇ ହେମି, କାଏଁଯେ କି ମୁଇଁ ତ ଯାହା ଦିଖ୍ସି ତ ଜାନିଛନ୍, ଚୋର୍ ମୁହାଁ ଲେଖେନ୍। ତାର୍ ଆଗରୁ ଗୁଟେ ଜିନିଷ୍ ମୁଇଁ ଆପଣଙ୍କୁ କହବାର୍ ଲାଗି ଚାହୁଁଛେ ଯେ ସକାଲୁ ସକାଲୁ ବାପା ଆନିକରି ରଖିଲେନ ଚିକେନ୍। ଆଉ ମୋର୍ ବହେନ୍ ଇତାର୍ ପରେ ଆପଣକେ ଆଗକେ ଭ୍ଲଗ୍ ରେ କଣ୍ଟିନ୍ୟୁ କରବା, ଯେହେତୁ ସେ ଷ୍ଟାର୍ଟ କରିଛେ। ତ ଚିକେନ୍ ର ଆଜି କେନ୍ ଜିନିଷ୍ ହବା, କାଣା ହବା, କାଣା ନାଇଁ, ସବୁ ମୋର୍ ବହେନ୍ ବତାବା। ଏତ୍କି ମୁଇଁ ଏବେ କହମି। ଆର୍ ଚାଲ ଯିମି, ବ୍ରଶ କରମି, ଗାଧମି ପାଧମି, ରେଡି ହେମି କଲେଜ ଲାଗି। ତ ଚାଲୁନ୍ ଯିମା। କଲେଜ ଲାଗି? ଓ ସରି ସରି, କଲେଜ ନାଇଁ। वाह! +2 पढ़ रहे हो क्या? नहीं, नहीं, नहीं। तुम ये क्या कर रहे हो? धोना। वेरी गुड, तुम्हारा काम यही है। ତ ଏବେକା ମୁଇଁ ବାହାରମି ହସ୍ପିଟାଲ ଲାଗି। ମୋର୍ ମାତାଶ୍ରୀ ବି କାଣା କରୁଛନ୍ ଦେଖିଦଉଛି। ଘରର ଟିକେ କାଣା କାମ କମିଛେ କି ନାଇଁ, ବାହାରେ ଯାଇକରି ବାହାରେ ଏଇଟା କଲେନ। ମୁହଁଟା ଦେଖୁଛନ୍ ତ ବସ୍। ସୋ ଗାଧି ପାଧି କରି ଏବେ ମୁଇଁ ଆଉ ମୋର୍ ବହେନ୍, ହାତୀ ଆଉ ମୁଇଁ ଦୁଇ ଜଣ ଏବେ ବସି ପଡ଼ୁଛୁ ଖାଇବାର୍ ଲାଗି। କାଏଁଯେ କି ମୋଟି ବି କାମ କରୁଛେ, ମାମା ବି ଏବେ ହେନେ କାଣା ଗୋଟେ କାମ କରୁଛନ୍ ଏକା। ଆଉ ମତେ ତ ଜାନିଛନ୍ ଆପଣ, ସସୁରାଲ ଯିବାର ଅଛେ, ତ ସସୁରାଲ ଯିବାର ଆଗରୁ ମୁଁ ଟିକେ ଘରେ ଆମର ଖାତିରଦାରୀ କରାହଉଛି। ଆଲୁଚପ୍ ବରା ଖେ ତରକାରୀ। ମୋଟି ବହୁତ ଖୁସ୍ ଅଛେ ପୁରା। ତ ହେଥିର୍ ଲାଗି ଆଉ କିଛି ନାଇଁ, ଡାଇରେକ୍ଟ ଭୋକ ଭୋକ ଖାଏମି ଆଉ ଘପ ଘପ ପୁରା ମାନେ ଯିମା। ସୋ, ମୋର୍ ଦାଦା ଯେନ୍ତା କହିକରି ଯାଇଛେ କି ଆମର୍ ଘରେ ଆଜି ହଉଛେ ଚିକଣ, ତ ସେଥିଲାଗି ମୋର୍ ମାଇନୁ ଆଇକରି ଧୁଆ ଧୁଇ କଲେନ ସେ ଚିକେନ କେ। ଆଜି ଚିକେନ କାଁ ବନାବ? ଚିକେନ କଷା। ଆଉ? ଆଉ ଚୋପା। ତ ମୋର୍ ମା କହେଲେ କି ଆଜି ଚିକେନ କଷା ହେବା, ସୋ ଚିକେନ କଷା ଆଣ୍ଡ ଭାତ ବନା ହେବା ଆଣ୍ଡ ସୋଫା ବି ବନା ହେବା। ତ ତମେ ହିଁ ତ କହେଲ କି ଚୋପା ବନା ହେବା ବୋଲିକରି। ଚୋପାକୁ ସୋଫା। ତ ସେଥିର୍ଲାଗି ଆଜିକା ହେବା ଚିକେନ କଷା ଆଣ୍ଡ ଭାତ। ତ ଆଉ କିଛି ନାଇଁ। ତ ଏଛେନକା ମୋର୍ ମା ଚିକେନ କେ ମ୍ୟାରିନେଟ୍ କରିକରି ରଖିଦେଲେନ। ଆଉ ଇନୁ ପିଆଜ କେ ଭାଜବାର୍ ଲାଗି ବି ରଖିଦେଇଛନ୍। କିନ୍ତୁ ସେ କାହିଁ ଯାଇଛନ୍ ଯେ କେଜାଣି। କାହିଁ ଗଲ? କାହିଁ ଗଲ ହୋ, କାହିଁ ଗଲ? ତ ମୁଇଁ ଟିକେ ଘାଣ୍ଟି ଦେସି, ନହେଲେ କେନେ ଜାନବେ ଆପଣ ମାନେ ମୁଇଁ ବି କରିଛେଁ ବୋଲିକରି। ଗଲ ହୋ ନାନୀର ମା? ମୁଇଁ ଟିକେ ହାତ ମାରିଦେଲି, କାହେଲା ଯେ ଭିଡ଼ିଓ ଥି ଜନା ପଡ଼ବା ମୁଇଁ ବି କରିଛେଁ। ସେ ଛୁଆ ବେଲେ ଗୁଟେ ସଙ୍ଗ ଶୁଣିଛନ୍ କି? आलू का सालू बेटा कहाँ गए थे, बैंगन के टोकरी में सो रहे थे। ତ ମତେ ସେ ଗୀତଟା ମନେ ପଡ଼ିଗଲା ଆଲୁକେ ଦେଖିକରି। ବିଚରା ଆଲୁ କାନ୍ଦୁଥିବା କି ମତେ କାହିଁକି ଖାଇଦେଇଛ। ତ ଫାଇନାଲି, ଫାଇନାଲି, ଫାଇନାଲି ଆମର ଚିକେନ କଷା is ready. And chicken କଷା ରେଡି ହେଇ ସାରିଲା ପରେ ଆମେ ଏବେ ଖାଉଛୁ ପୁରା ଦେଶୀ ଷ୍ଟାଇଲରେ, ପୁରା, ଓ ମାଇ ଗଡ୍, ମୁଇଁ ଟିକେ ଫରେନ୍ ହିସାବରେ କହି ଦଉଛେ, ଲେକିନ୍ ଖାଣ୍ଟି ଦେଶୀ ଷ୍ଟାଇଲରେ ମୁଇଁ କହବାର୍ ଲାଗି ଇଟା ଚାହୁଁଛେ ଯେ ଏବେକା ଆମେ ପତରରେ, ପୁରା ଖଲି ପତରରେ ଖାଉମୁ। ଏଇଟା କେନ୍ ପତର? ଶିଆଳି ପତର। ଶିଆଳି ପତରରେ ଖଲି ବନା ହେଇଛେ। ଖଲିରେ ଆମେ ଦେଶୀ ଷ୍ଟାଇଲରେ ପୁରା ଭାତ ଡାଲି ସାଙ୍ଗେ ଚିକେନ ମାଡ଼ଟା ଆଜି ହଉଛେ। ଆଉ ମୋର୍ ମୁଟିର ବ୍ଲଗ୍ କେନ୍ତା ଲାଗୁଛେ ଆଗକେ ଆପଣ ମତେ କମେଣ୍ଟରେ ସିଓର କହେବେ। ଆର୍ ମୁଟିର ଭାତ ଦେଖୁଛନ୍ ତ କେତ୍କି ଖାଇବା, ଏଇଟା ମୁଟି ନୁ, ଏଇଟା କାଣା, ମାନେ କାଣା କହେବେ ଆପଣ ଖାଲି କହୁନି ତାକେ। ମୁଟି କହେବେ, ହାତୀ କହେବେ। କେନ୍ତା ଲଲଚେଇ ଦଉଛେ ବୋଲେ ମଜା ଲାଗୁଛେ। ଆସୁନ୍ ତାହେଲେ ଖାଇବେ, ଜଲ୍ଦି ଜଲ୍ଦି ଦୌଡ଼ି ତାହେଲେ ପଲେଇ ଆସୁନ୍। ଟାଣା। ବୋଲେ ଖଲି ପତରରେ ଏନ୍ତା ଟିକେ ଚିକେନ ଏନ୍ତା ଛିଣ୍ଡେଇ ଦେବେ, ହେଲା। ଇଆଡ଼ୁ ଟିକେ ଆଲୁ ଟିକେ ଏନ୍ତା ମିଶେଇ ଦେବେ, ତାରପରେ ଏନ୍ତା ଟିକେ କରୁନ୍, ଏଇ ଯେନ୍ ଚିକେନଟା ଏନ୍ତି ନାଗିବ ଯେ। ପାଟିରେ ହେଲେ ପଡ଼ିଯାଉଛି। ସଫା। ମାନେ, ଏଇ ଯେନ୍ ଖଲିରେ ଏଇ ଯେନ୍ ଖାଇବାର ମଜାଟା, ଗାଁ ଲୋକମାନେ ବହୁତ ବଢ଼ିଆ ସେ ଜାଣିଛନ୍। ମସ୍ତ ଲାଗ୍ସି ଖାଇବାର୍ ଲାଗି। ମାନେ ଥାଲି ଅପେକ୍ଷା ଖଲିଟା ମୁଇଁ ଅଧିକା ପ୍ରିଫର କରେ, ମାନେ ଲାଗ୍ସି ପୁରା। ବରହମପୁରିଆ ହେଲା। ସୋ, ପହଲା ରାତ ଖାଇଲୁ ଭାତ, ଆଉ ଭୋକେ ସବ୍ କାମ କୁମା କରି କରି ପୁରା ଟୁଙ୍କି ବସୁଛନ୍। ପାପାଙ୍କର ଷ୍ଟାଇଲ ବି ଅଜବ ପ୍ରକାର, ଲୁଙ୍ଗିକେ ସାର୍ଟ ପ୍ୟାଣ୍ଟ। ୱାଓ! ତ ରାତି ହେଇଗଲାନ, ଆଉ ଯେନ୍ତାକି ଆପଣମାନକେ ଦେଖେଇଥିଲି, ଖଲିଥି ଭାତ ଚୋଖା ଲାଗୁଛେ। ତ ଏତ୍କି କହେମି, ବହୁତ ମଜା ଲାଗୁଛେ। ଆଜି ଲାଗି ଏତ୍କି, ଫେର୍ ଭେଟମା ଆମେ ନେକ୍ସଟ ବ୍ଲଗ୍ରେ। Till then, ଜୁହାର। ଶୋଇପଡ଼। ଯାଅ। ଏତ୍କି ବି ନାଇଁ। ଟାଟା।